ହ୍ୟାଲୋ, ମୁଇଁ ଆପଣମାନଙ୍କର ଚାଷୀ ଘରର ଝି, ଆମର ଚ୍ୟାନେଲ୍‌କେ ଆପଣମାନଙ୍କୁ ଫେର୍ ଥରେ ସ୍ୱାଗତ। ଆପଣମାନେ ତ ଦେଖିଥିବେ ଆମର ଆଗର ଭିଡିଓରେ ଫୁଲକୋବି ଚାଷ ବିଷୟରେ ଆମେ କଥା ହେଇଥିଲା। ଆଜି ଫେର୍ ଥରେ ଜାନମା ଫୁଲକୋବି ଚାଷ ବିଷୟରେ। ଇହାଦେ ବହୁତ ଆଭେଲେବୁଲ୍ ମିଲି ଯାଉଛେ ଫୁଲକୋବି, ହେଲେ ଫୁଲକୋବିଟା ହଉଛେ ଆମର୍ ପନିପରିବା ଭିତରେ ଗୁଟେ ନାମୀ ଦାମୀ ପନିପରିବା। କାଏଁ ହେଲେ ଯେ କି ଆମେ ଯେତେବେଲେ ପହେଲା ପହେଲା ଭୂତ ଦଶରାରେ ବାହାର କରାବାର୍ ଲାଗି ଚାହେଁସୁଁ, ସେଟା ଆମକୁ ଅଷାଢ଼ ଶ୍ରାବଣରେ ପହ୍ଲା ପକାବାର୍ ଲାଗି ପଡ଼ିଥିସି, ଯେନ୍ଟା କି ବହୁତ ସତର୍କରେ ମାନେ ପକାବାର୍ ଲାଗି ପଡ଼ିଥିସି। ଆଉ ମୁଇଁ ଆପଣମାନଙ୍କୁ ଏନି ଟାଇମ୍ କହେସି କି ଚାଷ୍‌ର ଷ୍ଟାର୍ଟ ହଉଛେ ଚାରା ପକାବାର୍। ତ ସବୁବେଲେ ଧ୍ୟାନ ଦେବେ ଚାରା ପକାବାର୍ ଠାନୁ। ତ ଆଉ ମୁଇଁ କ୍ୟାରେଟ୍‌ରେ ପକାବାର୍‌ଟା ଏନି ଟାଇମ୍ କହେସି। ଆଜି ମୁଇଁ କହେମି ଆପଣମାନଙ୍କୁ, କହେମି ତ ନାଇଁ, ଦେଖାମି କି ତଲି ପକାବାର୍, ମାନେ ତଲେ ଡାଇରେକ୍ଟ ପକାଲେ କାଣା ଡିଫରେନ୍ସ ଆଉ ଆମର୍ କ୍ୟାରେଟ୍‌ରେ ପକାବାର୍‌ଟା କାଣା ଡିଫରେନ୍ସ। ଦେଖୁନ୍, ଇଟା ଆମର୍ ତଲେ ପକାଲା ପହ୍ଲା, ଯେନ୍ଟା କି ଡାଇରେକ୍ଟ ମାଟି ପକଉଛୁଁ। ତ ଇଟା ଆମକୁ ଯେତେବେଲେ ଇ ଅଷାଢ଼ ଶ୍ରାବଣରେ ପକାବାର୍ ଲାଗି, ବର୍ଷାର ପ୍ରେସରର ଲାଗି କାଣା ହେସି କି ଗୁଟେ ବି ଗଛ୍ ସିଧା ନାଇଁ ରହି, ମାନେ ସବୁ ଆପଣମାନେ ଦେଖୁଥିବେ, ଗୁଟେ ବି ଛାଟ୍ ନାଇଁ ହେଇକରି ବାଙ୍କ୍ ହେଇକିନା ସବୁ ଇଟା ହେଇଛେ। ତ ଇଟା କାଣା ହେସି, ଆମକୁ ଯେତେବେଲେ ଆମେ ଜଗାବାର୍‌କେ ଯାଏସୁଁ, ଘିଚବାର୍ ଲାଗି ବି ପ୍ରୋବ୍ଲେମ୍ ହେସି। ଦେଖୁନ୍ କେନ୍ ସେପ୍‌ରେ ବାହାରୁଛେ ପହ୍ଲା ମାନେ, ବେଲେ ଘିଚଲା ବେଲେ ପ୍ରାୟ ଭାଙ୍ଗି ବି ଯାଏସି, ଆଉ ସେଟା ଗୁଟେ ଟାଇପ୍‌ର ନଷ୍ଟ ହେଲା ଆମର୍। ଆଉ ତାପରେ ଆମେ ଯେତେବେଲେ ବାରି ଜଗାମା, ସେତେବେଲେ ବି ଯେହେତୁ ଏନ୍ତା ବାଙ୍କ୍ ଟେକ୍ ହେଇକରି ଆଁକରି ଥିସି, ତ ବହୁତ ସତର୍କରେ ଜଗାବାର୍‌କେ ପଡ଼୍ସି। ଆଉ ଦେଖୁନ୍ ଆମର୍ କ୍ୟାରେଟ୍‌ର ପହ୍ଲାଟା କେନ୍ତା ହେଇଛେ, ପୁରା ସବୁ ମାନେ ଷ୍ଟ୍ରେଟ୍, ସେ ପ୍ରୋବ୍ଲେମ୍ ନାଇଁ ଥିସି ଇଥି। ଆଉ ଇଟା ବି ଗୁଟେ ପ୍ରୋବ୍ଲେମ୍ ଏ। ଦେଖୁନ୍, ତଲେ ପକାବାର୍ ଦ୍ୱାରା ଆମେ ଯେତେବେଲେ ଘିଚୁଛୁ ଗୁଟେ ଗଛ୍‌କେ, ସେଟା ଖାଲି ଚେର୍ ତାର୍ ଛିଡ଼ି ଯାଏସି ପ୍ରାୟ, ଆଉ ଖାଲି ଗଛ୍ ହିଁ ଆସ୍‌ସି। ଆଉ ଆମର୍ କ୍ୟାରେଟ୍‌ରେ ଆମେ ଚାରା ପକାବାର୍ ଦ୍ୱାରା ଦେଖୁନ୍, ସେଇଟା ଆମେ ଯେତେବେଲେ ଗୁଟେ ଗଛ୍ ଆମେ ଉଠଉଛୁ, ବେଲେ ଗୁଟେ ଚାରା ଆମେ ଉଠଉଛୁ, ତାର୍ ସାଙ୍ଗେ ସାଙ୍ଗେ ସେ ମାଏଟ୍ ବି ଆମେ ଯେନ୍ ଖତ୍‌ଟା ରେଡି କରିକିନା ତାହାକେ ଦେଇଥିସୁଁ, ସେ ତାର୍ ସାଙ୍ଗେ ଆସିଥିସି। ଆଉ କେତେ ଚେର୍ ଚାରିଆଡ଼େ ମାଡ଼ିଛେ ଆପଣମାନେ ଦେଖୁନ୍। ତାର୍ ମାନେ ସେ ଯେହେତୁ ଆମେ ଗୁଟେ ଚାରାଟେ, ମାନେ ଗଛ୍‌ଟେ ଆନୁଛୁଁ, ସେ ତାର୍ ଜନମ୍ ମାଏଟ୍ ଧରିକିନା ଆସ୍‌ବା କ୍ୟାରେଟ୍‌ରେ ପକେଇଥିଲେ ଚାରାଟା। ଆଉ ଇ କ୍ୟାରେଟ୍‌ର ଚାରା ଦେଖୁନ୍, ଚାରିଆଡ଼କେ ଚେର୍ ମାଡ଼ି ସାରଲାନ, ତ ଆମେ ଯେତେବେଲେ ଜଗାମା, ବହୁତ ଜଲ୍ଦି ଗଛ୍‌ଟା ହେଇପାରବା। ଯେନ୍ ମାନେ ବି ଆମର୍ ଚାଷୀ ଭାଇମାନେ, ସେମାନେ ଜାନୁଥିବେ କି ଚାଷ୍‌ଟା କେତେ ପରିଶ୍ରମର ଜିନିଷ୍ ଏ। ତ ସେଥିରର୍ ଲାଗି ବୋଲି ଆମର୍ ଇ ଛୋଟ୍ ଛୋଟ୍ ଟ୍ରିକ୍ ଆପ୍ଲାଏ କରୁନ୍ ଆଉ ଦେଖୁନ୍ କାଣା ରିଜଲ୍ଟ ଆସୁଛି। ଯେତେବେଲେ ଆମେ ଅଷାଢ଼ ଶ୍ରାବଣରେ ଆମେ ଚାରା ପକେଇ ଦେସୁଁ, ଆଉ ଗୁଟେ କ୍ୟାରେଟ୍‌ରେ ପକାବାର୍ ଇଟା ପ୍ଲସ୍ ପଏଣ୍ଟ ଯେ ଆପଣମାନେ ଜାନିଥିବେ, ଯେତେବେଲେ ସେଟା ବର୍ଷା ଦିନ ଆସ୍‌ସି, ତ ତଲି ପକାବାର୍ ଦ୍ୱାରା ଆମର୍ ଚାରାର ଯେନ୍ ତଲ୍‌ଟା, ସେଟା ଆମର୍ ପାନିର୍ ଦ୍ୱାରା, ବେଶୀ ପାଏନ୍ ହେଲେ, ପାଏନ୍ ତ ଅଷାଢ଼ ଶ୍ରାବଣରେ ନିଶ୍ଚୟ ବର୍ଷିବା, ବେଶୀ ପାଏନ୍ ହେଲେ ସେଟା କନ୍ଦଲି ଯାଏସି। ଆଉ ଆମର୍ କ୍ୟାରେଟ୍‌ରେ ପକାବାର୍ ଦ୍ୱାରା ସେଇଟା ଏକ୍ସଟ୍ରା ପାଏନ୍ ବାହାରି ଯାଏସି, ମାନେ କୁହେବାର୍ ଚାନ୍ସ ନାଇଁ ଥାଏ। ଆଉ ମୁଇଁ ତ ଆପଣମାନଙ୍କୁ ଆମର୍ ଚ୍ୟାନେଲ୍ ଦ୍ୱାରା ଆଉ ଗୁଟେ ଭିଡିଓ ଅପଲୋଡ୍ କରିଥିମି, ଦେଖିବେ, ମାନେ ଚାରା ପକାବାର୍ ଲାଗି ଖତ୍, ସେଟାର୍ ଦ୍ୱାରା, କୋକୋପିଟ୍ ଦେବାର୍ ଦ୍ୱାରା କାଣା ହେସି, ଯେତ୍କି ବି ବର୍ଷା ହଉ, ବର୍ଷା ଦିନେ ମାନେ ଯେତ୍କି ବି ବର୍ଷା ହଉ, ସେଟା ଯେତ୍କି ପାଏନ୍ ତାହାକେ ଦରକାର ସେତ୍କି ଆବଜର୍ବ କରିକି ରଖ୍ସି, ଆଉ ବାକିଟା ମାନେ ଡ୍ରେନ୍ ହେଇଯାଏସି। ସେତାର୍ ଦ୍ୱାରା ପାଏନ୍ ମାନେ ଚାରାଟା କେବେ ବି ନଷ୍ଟ ନି ହୁଏ। ଆମର୍ ଭିଡିଓ କେନ୍ତା ଲାଗୁଛେ ଆପଣମାନେ କମେଣ୍ଟ କରୁନ୍, ଆଉ ଆମର୍ ଚ୍ୟାନେଲ୍‌ରେ ଯୋଡ଼ି ହଉନ୍।